ହେଲୋ ଗାଇସ୍, ମୁଇଁ ଆଶିକା ମିଶ୍ର, ଆପଣମାନଙ୍କୁ ମୋର୍ ନୂଆ ଭିଡିଓକେ ସ୍ୱାଗତ ଜଣାଉଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଜି ତ କାଣା ଜାନିଥିବେ, ଫେର୍ ବି ମୁଇଁ କହିଦଉଛେଁ। ଆଜି ହଉଛେ ଅଗଷ୍ଟ 15 ତାରିଖ, ଆର୍ ଆପଣମାନଙ୍କୁ ମୋର୍ ତରଫରୁ ସ୍ୱାଧୀନତା ଦିବସର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଏଟା ତ ମତେ ସ୍ୱାଧୀନତା ଦିବସର ଲାଗି ଏଟା ଫଟୋ ଘିଚବେ ସଜାସଜି ଚାଲିଛେ। କେନ୍ତା ଷ୍ଟାଇଲରେ ଏଟା ସଜାବେ ଯେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ମତେ ତ ବହୁତ ଭଲ୍ ଲାଗଲା, ଆଶା କରୁଛେଁ ଆପଣମାନଙ୍କୁ ବି ବହୁତ ଭଲ୍ ଲାଗବା। ଭିଡିଓକେ ଭଲ୍ ଲାଗଲେ ଲାଇକ୍, ସେୟାର ଏଣ୍ଡ କମେଣ୍ଟ କରବେ, ଆଉ ସବସ୍କ୍ରାଇବ ନାଇଁ କରି ବୋଲେ ସବସ୍କ୍ରାଇବ ବି କରିଦେବେ। ଆଉ ଆଗକେ ଏନ୍ତା ନୂଆ ନୂଆ ଭିଡିଓ ଦେଖୁଥିବେ। ଏଟା ତ ସଜାସଜି ଚାଲିଛେ। କାଣା ଲେଖା ହଉଛେ ଯେ ଆଗକେ ଦେଖୁନ୍। ମତେ ଯେନ୍ତା କହେସନ୍, ତୋର୍ ଲାଗି ଆମେ ଇଟା କରୁଛୁଁ, ଏନ୍ତି ଲେଖୁଛୁଁ, ତୁଇ ଫଟୋ ହେବୁ, ଏନ୍ତା କରବୁ, ସେନ୍ତା କରବୁ ବଲସନ୍, ମୁଇଁ ପୁରା ଉସତ୍ ହେଇଯାଏସି। ସେଟା ଦେଖବାର୍ ଲାଗି ମୁଇଁ ପୁରା କେତେଲେ ଖାଲି ଯାଏସି, ଯାଏସି ବୋଲୁଥିସି। ଏଟା କେନ୍ତି କି ଜଲଦି ଜଲଦି ହେତା ସରତା ଆର୍ ମତେ ଡାକତେ, ମୁଇଁ ଫଟୋ ହେତି ବୋଲି ଭାବୁଥିସି। ହେଲେ ଏଟା କଲା ବେଲେ ବିଗିଡ଼ି ଯାଉଥିସି, ଫେର୍ କେତେ ମେହନତରେ କରସନ୍, ଫେର୍ ସାଇଜ୍ ସୁଜା କରସନ୍। ସାଇଜ୍ କରି ସାରଲା ପରେ ଦେଇକରି ମତେ ନେସନ୍। ବୋଧେ ଇଟା ହେଇ ଆସଲାନ, ଆଉ କମ୍ ଅଛେ, ହେନ୍ତା ଲାଗୁଛେ। ଫେର୍ ଭାବୁଥିସନ୍, ଇଟା ସଜା ସୁଜି ତ ସରଲାନ, ଇଟା କେନ୍ତି କି ସାର୍ଟ ପିନ୍ଧାମି ବୋଲି ଭାବୁଥିସନ୍। ଏଟା ତ ଗ୍ରୀନ୍ କପଡ଼ା ପଡ଼ିଛେ, ଆଉ ଅରେଞ୍ଜ କଲରରେ ଇଟା ଲେଖୁଛନ୍, ଆଉ ବାକି ରହେଲା ହ୍ୱାଇଟ୍ କଲର୍। ବୋଇଲେ ଭାବୁଛନ୍ ଯେ ମତେ ହ୍ୱାଇଟ୍ କଲର୍‌ର ଡ୍ରେସ୍ ପିନ୍ଧାମି ବୋଲିକରି। ହ୍ୱାଇଟ୍ ଆଉ ଅରେଞ୍ଜ ମିଶିକରି ଅଛେ। ଦେଖୁନ୍ ଏଟା କାଣା ଲେଖିଲେ ଯେ, I love India, I love India. Wow, ଦେଖବାର୍ କେ କେତେ ସୁନ୍ଦର, ଶୁନବାର୍ କେ କେତେ ସୁନ୍ଦର ଲାଗୁଛେ, ଦେଖବାର୍ କେ ବି କେତେ ସୁନ୍ଦର। ଦେଖୁନ୍ ଏଟା କେତେ ଫ୍ଲାଗ ଅଛେ, କେତେ ପତାକା ଅଛେ। ତ୍ରିରଙ୍ଗାର ତିନିଟା କଲର୍ ବୋଲିକରି ମତେ ବି ତିନିଟା କଲର୍‌ରେ ସଜାଲେ ବେଶୀ ଭଲ୍ ଦିଶବା ବୋଲୁଛନ୍, ସେଥିର୍ଲାଗି ଗ୍ରୀନ୍, ଅରେଞ୍ଜ ଆଉ ହ୍ୱାଇଟ୍‌ରେ ସଜାବାର୍ କେ ମାନେ ଚେଷ୍ଟା କରୁଛନ୍। ଦେଖୁନ୍, ଦୁଇ ଆଡ଼େ ଦୁଇଟା ପତାକା ଏଟା ଏନ୍ତି କି ଥୁଇଛନ୍, ଆଉ ସେପଟେ ବି ଏନ୍ତା ଥୁଇବେ ହେଲେ ଦେଖୁନ୍। ହଁ, ଦେଖୁନ୍, ସିଆଡ଼େ ବି ସେଟା ମୋର୍ ଝିଅ ସେନ୍ତା କରି ସେଟା ଥୁଇଛନ୍, ସଜଉଛନ୍। ଆଉ କେତେ ମସ୍ତ ଦିଶୁଛେ। ମତେ ଯାହା ଲାଗୁଛେ ସେ ମଝାରେ ମତେ ଶୁଆବେ କେଁ ହେଲେ। ଆଉ କେତେ ମସ୍ତ ଦିଶୁଛେ। ଦେଖୁନ୍, ଅରେଞ୍ଜ ଆଉ ହ୍ୱାଇଟ୍ କଲର୍‌ର ସାର୍ଟ ପିନ୍ଧି ମୁଇଁ ଏଟା। ଏଟା ମୋର୍ ଝିଅ ମତେ ପିନ୍ଧେଇ ଦଉଛନ୍। ଆଉ ମୋର୍ ଝିଅ ସାଙ୍ଗକେ ଆସିଛନ୍, ଏଟା ବି ମୋର୍ ଝିଅ ଏବେ ମତେ ପାଇ କରିଛନ୍ ଏଟା। ଏ ବଢ଼ିଆ ଦିଶୁଛେ ରେ, ସୁନ୍ଦରୀ ଦିଶୁଛେ ରେ ବୋଲୁଛନ୍। ପହେଲେ ମୁଇଁ ଏଟା କାଁ କାଁ କରୁଛନ୍, ମତେ ସବୁଆଡ଼େ ଭିଡୁଛନ୍ ବୋଲିକରି ମୁଇଁ ଭାବୁଥିସି। ଏଟା ମୋର୍ ମା ମତେ ମୋର୍ ଧନ ରେ କେତେ ସୁନ୍ଦର ଦିଶୁଛେ ରେ ବୋଲିକରି କହୁଛନ୍। ତାପରେ ଲାଷ୍ଟରେ ଏଟା ଫାଇନାଲ୍ ହେଇଗଲା, ମୁଇଁ ଇ ଜାଗାରେ ଶୁଇଛେଁ। ଦେଖୁନ୍, ମତେ ଏଟା ସ୍କାର୍ଫଟେ ଧରେଇ ଦେଇଛନ୍, ଆଉ ମୋର୍ ମୁଡ଼େ ବି ଗୁଟେ ଭିଡ଼ି ଦେଇଛନ୍। ଦୁଇ ହାତେ ବି ଭିଡ଼ିଥିଲେ ଯେ ମୁଇଁ ସେଟା ହାତେ ହଲେଇ ହଲା କରି ଗୁଟେ ହାତଟା ଖୁଲିଛେଁ, ଜଷ୍ଟ ଗୁଟେ ହାତଟା ନ ଅଛେ। ସମସ୍ତେ କହୁଛନ୍, "ବାଃ, କେତେ ସୁନ୍ଦର ଦିଶଲା ରେ" ବୋଲିକରି କହୁଛନ୍। ମୋର୍ ନିନିକେ ଇ ଡ୍ରେସଟା ପୁରା ମାନି ନଉଛେ ରେ ବୋଲିକରି କହୁଛନ୍। ମୋର୍ ବାପା ଅଫିସରୁ ଆଇଲେ, ଆରେ ବୁଆ, ମୋର୍ ନିନିକେ ମୁଇଁ ପହେଲା ଫଟୋ କରମି ବୋଲିକରି, ଆର୍ ଫଟୋ କରସନ୍, ମୁଇଁ ହେଟା ଉଲ୍ଟି ଦେଇଛେଁ ଦେଖୁନ୍। ମୁଇଁ ନିଜର୍ ମନେ ଗର୍ବ ଅନୁଭବ କରୁଛେଁ ଯେ ମୁଇଁ ଭାରତ ମାଟିର୍ ଛୁଆ ବୋଲିକରି। ଦେଖୁନ୍, ମୋର୍ ବାପା ମତେ ଏଟା ପାଇ କରିଛନ୍, ମୋର୍ ନିନି ରେ ବୋଲିକରି ଏଟା ଗେଲ କରୁଛନ୍।